ଆଚ୍ଛା ସୁରଜ ଭାଇ, ଟାଇମିଂ ଟିକେ ବତେଇ ଦେବେ। ଟାଇମିଂଟା ହଉଛେ ବୁଧବାର ଦିନ ଯଦି ଆପଣ ଭିଜିଟ କରି ଆସୁଛନ୍ ବୋଇଲେ ବୁଧବାର ଦିନ ଖାଲି ଦିନେ 2 ନୁ 6:30 ବଜେ ତକ୍ ଖୁଲା ଥିସି। ଆଉ ଯେନ୍ ମାନେ ଭିତରେ ଥିସନ୍ ତାଙ୍କୁ 7 ବଜେ ତକ୍ ଦେଖାସି, ବାକି କେଭେ ବି ଆଇବେ ବୋଇଲେ 10 ନୁ 6:30 ବଜେ ତକ୍ ଏଣ୍ଟ୍ରି ଥିସି। ଆଉ 6:30 ବାଦ ଯେନ୍ ମାନେ ଭିତରେ ଅଛନ୍, 7 ବଜେ ପୁରା ବନ୍ଦ ହେଇଯାଏସି। 7 ବଜେ ପୁରା ବନ୍ଦ। ଆଉ ମଙ୍ଗଳବାର ପୁରା କ୍ଲୋଜ ଥିସି, ହେଦିନ ଧୁରୁ ଧୁରୁ ଯେନ୍ ଭିଜିଟ କରି ଆଉଛନ୍ ନାଇଁ ଆଇବେ। ଆଉ 7 ବଜେ ପରେ ଭିଜିଟ କରି ନାଇଁ ଆସିବେ। ବୁଝିଲେ? 1800 ଟଙ୍କା? ମାତ୍ର 1800, ଯେନ୍ଟା ନେବେ 1800। ଆଚ୍ଛା, ଯେନ୍ଟା ନେବେ 1800। ଏଇଟା ଯେନ୍ଟା ଏଇଟା ବି ଗୁଟେ ରାମା ଗ୍ରୀନ, 4900। ଆଚ୍ଛା, 4900। ଦେଖୁନ୍, ଯେନ୍ଟା ଚାହିଁବେ ନେଇପାରିବେ, ମସ୍ତ ଲାଗୁଛେ ଶାଢ଼ୀ ମାନେ। 4000 ଟଙ୍କାରେ କଲେକ୍ସନ। ଦେଖୁନ୍, ଦେହେଟା ବି ବଢ଼ିଆ ଆସବା, ଆଉ ମୁହଁଟା ବି ବଢ଼ିଆ ଆସବା। ଏଇଟା ଦେଖୁନ୍, ରାନୀ ପିଙ୍କ କଲର ଶାଢ଼ୀ, ବହୁତ ବଢ଼ିଆ ଲାଗୁଛେ ଶାଢ଼ୀର କଲେକ୍ସନ। ଇଏ ରାମା ଗ୍ରୀନ। କପଡ଼ା ବି ପୁରା ଫାଇନ୍ ଅଛେ, ପୁରା ଫାଇନ୍ କପଡ଼ା ଆସବା। ଫାଇନ୍ କପଡ଼ା, 4000 ଟଙ୍କା। ଦେଖୁନ୍। ଡେଲି ୟୁଜ୍ ବି କରି ପାରବେ, କାହାକେ ଗିଫ୍ଟ ବି ଦେମି କହିଲେ ହେବା। ଇ ଟାଇମରେ ଏଇଟା ଇ ରେଟ୍ ଅଛେ, ବାକି ସିଜନରେ ଟିକେ ଅଧିକା ବଢ଼ି ଯାଇପାରେ। ବଢ଼ି ଯାଇପାରେ। 4000 ଟଙ୍କା ମାତ୍ର। ଦେଖୁନ୍, 4000 ଟଙ୍କାରେ ଏତ୍କି ସୁନ୍ଦର ସୁନ୍ଦର ଶାଢ଼ୀ ପାଇ ପାରୁଛନ୍ ଆପଣମାନେ। ୟୁଟ୍ୟୁବର ସବୁ ଦର୍ଶକ ବନ୍ଧୁମାନଙ୍କୁ ଫେର୍ ଥରେ ସ୍ୱାଗତ କରୁଛୁ ଆମେ ସୁରଜ ମେହେରଙ୍କର ଗୁଦାମ ଘରୁ। ଦେଖୁନ୍ କେନ୍ତା ଶାଢ଼ୀ ଆସିଛେ, କେନ୍ତା ବଢ଼ିଆ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଆସିଛେ। ଦେଖୁନ୍, ଆପଣମାନେ ଦେଖିପାରୁଥିବେ, ପ୍ରାୟତଃ ବୁନକାର କଲେକ୍ସନ ମାନେ ଆସିଛେ ଏଥର। ଦେଖୁନ୍, ବୁନକାର କଲେକ୍ସନ ମାନେ ସାମନାରେ ରଖା ହେଇଛେ, ଆପଣମାନେ ଦେଖିପାରୁଥିବେ। ବହୁତ ବଢ଼ିଆ ବଢ଼ିଆ କଲେକ୍ସନ ମାନେ ନେଇକରି ଆସିଛନ୍ ଆପଣମାନଙ୍କର ଲାଗି। ତ ଆଜି କେନୁ ଦେଖାବେ ସୁରଜ ମେହେର, ସୁରଜ ମେହେର ବାବୁ କେନୁ ଶାଢ଼ୀ ଦେଖାବେ ଆଜି, ଯାଉଁ ଯିମା ତାଙ୍କୁ ପଚରାମା। ସୁରଜ ଭାଇ, ଆଜି ଆପଣଙ୍କୁ ସ୍ୱାଗତ କରୁଛୁ ଆମର ଚ୍ୟାନେଲରେ। ଆଉ ଆଜ୍ କାଏଁ କାଏଁ କଲେକ୍ସନ ଦେଖାମା? ଏନେ ତ ଅଫ୍ ସିଜନ ଚାଲିଛେ। ହଁ। ଏନ୍ ଶାଢ଼ୀ ମାନଙ୍କର ଦାମ ମାନେ ବି ପୁରା ଉତରି ଯାଇଥିସି। ହଁ। ଏଇ ଟାଇମରେ ଯଦି ଆପଣ ଯଦି ନେବେ ବେଲେ ବହୁତ ଫାଇଦାରେ ରହିବେ। ବହୁତ ଫାଇଦା ରହିବେ ନି? ଆଚ୍ଛା। ରେଟ୍ ମାନେ ବଢ଼ିଆ ଉତରି ଉତରା ଯାଇଥିସି ସବୁ। ତ ଦେଖମା ଯିମା କାଏଁ କାଏଁ କଲେକ୍ସନ ଆସିଛେ, ଗୁଟେ ଗୁଟେ କରି ଦେଖମା କି ଭେରାଇଟି ଦେଖାବେ ଯେ କମ୍ ରେଟ୍‌ର ଶାଢ଼ୀ ମାନେ ମିଲସି। ଆଉ ଇ ଜାଗାକେ ଆପଣ ମାନେ ଆଇବେ ବେଲେ କିନି ଇନୁ ପୁରା ବୁନକାର କଲେକ୍ସନ ମାନେ ବି ମିଲି ପାରସି। ଦେଖୁନ୍, ବୁନକାର କଲେକ୍ସନ ପୁରା ଥାପି ଥାପି ବାଟେ ରଖା ହେଇଥିସି, ପୁରା ଗର୍ଜିୟସ୍ ଶାଢ଼ୀ ମାନେ ବି ରଖା ହେଇଥିସି, କଟନ ପାଟର ପୁରା ଏନ୍ତା ଥାପି ଥାପି ରଖା ହେଇଥିସି, ଆପଣ ମାନେ ଆସିକି ନେଇ ପାରବେ। ହଁ, ମୁଇଁ ଆଉ ଗୁଟେ କଥା ଇ ଭିଡିଓରେ କହେମି କି ଇ ଯେନ୍ ବର୍ଷା ମାସଟା ଥିସି କିନି ଶ୍ରାବଣ ମାସ, ଇ ଶ୍ରାବଣ ମାସେ ଯଦି ଆପଣ ମାନେ ଶାଢ଼ୀ ଘିନବେ କିନି ଟିକେ ଫାଇଦା ଥି ରହିବେ। କାଁ କରି ଆପଣ ମାନେ ଇ ଶାଢ଼ୀ ମାନକୁ ବି ଯଦି ସିଜନ ଟାଇମରେ, ମାନେ ବିହାଘର ସିଜନ ଟାଇମରେ ଘିନବେ, କିଛି ନାଇଁ ହେଲେ ବି ଟିକେ ଅଧିକା ପଡ଼ସି, କେତେ ପଡ଼ସି ତ ହେଟା ଆମେ ନାଇଁ ଜାନି। ତ ଯିମା, ଆଜକା କେନୁ ମୁନ୍ କର୍ମା ସୁରଜ ଭାଇ? ଇଟା ମାନେ ଯେନ୍ ଶାଢ଼ୀ ମାନେ, ଇ ସବୁ ଶାଢ଼ୀର ଉତରି ଯାଇଛେ। ହଁ। ଉତରି କରି ଯେନ୍ ଷ୍ଟିକର ଲାଗବାର କଥା, ହଁ। ଏଛେନ୍ ବର୍ଷା ମାସର ଯେନ୍ ଷ୍ଟିକର ଲାଗବାର କଥା, ହଁ। ସେ ଷ୍ଟିକର ଲାଗିଛେ। ଆଚ୍ଛା, ଦେଖୁନ୍, ବହୁତ ବଢ଼ିଆ ବଢ଼ିଆ କଲେକ୍ସନ। ଇଟା ମାନେ ଯଦି ଆପଣ ସିଜନରେ ନେଲେ, ଆପଣଙ୍କୁ ଯେନ୍ତା ହେଲେ ବି ଟିକେ ଅଧିକା ପଡ଼ବା। ଅଧିକା ପଡ଼ବା। ଦେଖୁନ୍, ଇ ଟାଇମରେ ନେବେ ବେଲେ ବହୁତ ଫାଇଦାରେ ରହିବେ। ଫାଇଦା ରହିବେ ନି। ଇଟା କେତେ ପଡ଼ବା? ଇଟା 2300 ଟଙ୍କା ମାତ୍ର ପଡ଼ବା। ଦେଖୁନ୍, 2300 ଟଙ୍କାରେ ମିଲବା। ଦେଖୁନ୍, ମାତ୍ର 2300 ଟଙ୍କାର ଭେରାଇଟି। ବିହାଘର ଲାଗି ଯଦି ନେବେ ବେଲେ ହେମାନଙ୍କର ଫାଇଦା ହିଁ ଫାଇଦା। ନାଇଁ ତ ଦେଖୁନ୍, ଇଟା ବିହାଘର ମାନଙ୍କର ଲାଗି ଜୁଡ଼ା ଜୁଡ଼ା ବି ନେଇ ପାରବେ, ଦେଖୁନ୍। 2200, 2300, 2000, 2200ରେ ବଢ଼ିଆ ବଢ଼ିଆ ଆପଣଙ୍କର ଇଟା ବି ଦେଖୁନ୍, ଡବଲ ଧଡ଼ି ମାନେ ବି ଆପଣଙ୍କୁ ପୁରା ବଢ଼ିଆ ବଢ଼ିଆ। ଉତରି ଯାଇଥିସି। ପୁରା ବଢ଼ିଆ ରେଟ୍‌ରେ ମିଲି ପାରବା। ହଁ, 2600 ଟଙ୍କା ମାତ୍ର ପଡ଼ବା। ଦେଖୁନ୍। 2600। 26। ବର୍ଷା ମାସରେ ନେବେ ବେଲେ 2600 ପଡ଼ବା। ଆଚ୍ଛା, 2600ରେ ମିଲବା, ଦେଖୁନ୍। ବଢ଼ିଆ ଅଛେ କଲେକ୍ସନ। ସବୁ ଟାଇପର ଉତରି ଯାଇଛେ, ସବୁ ଶାଢ଼ୀ ଉତରି ଯାଇଛେ। ହଁ, ସବୁ ଶାଢ଼ୀରେ ଉତରି ଯାଇଛେ ରେଟ୍, ଦେଖୁନ୍। ବର୍ଷା ମାସ ସ୍ପେଶାଲ ସମ୍ବଲପୁରୀ ଶାଢ଼ୀ। 2250 ଟଙ୍କା, ପୁରା ଯେନ୍ଟା ଉତରି କରି ଯେନ୍ଟା ରେଟ୍ ଅଛେ, ହଁ। ହେଟା ଲିଖା ହେଇଛେ। ଆଚ୍ଛା, ଦେଖୁନ୍। ବର୍ଷା ମାସେ ଘିନୁନ୍ ଶାଢ଼ୀ। ପଇସା ବଚତ ଟାଇମ୍ ଏଇଟା ପୁରା। ପୁରା ପଇସା ବଚତ ଟାଇମ୍, ନାଇଁ କେଁ? ପୁରା ଗଦା ଗଦା ଭେରାଇଟି ଆପଣଙ୍କୁ ମିଲିଯିବା। ଦେଖୁନ୍, ଗଦା। ଡବଲ ଧଡ଼ି ଖୋଜବେ ବେଲେ ଡବଲ ଧଡ଼ିର ଭେରାଇଟି ମିଲିଯିବା। ଦେଖୁନ୍, ଭିତରୁ ଭିତରୁ କାଢ଼ି କାଢ଼ି ଦେଖୁଛନ୍, ବଢ଼ିଆ ବଢ଼ିଆ ପିସ୍ ମାନେ ଦେଖୁନ୍। 2650। କେତେ? 2600? 2650, ଡବଲ ଧଡ଼ି। ଡବଲ ଧଡ଼ି 2650, ଦେଖୁନ୍। ବହୁତ ବଢ଼ିଆ ରହୁଛେ, ବହୁତ ବଢ଼ିଆ ସୁନ୍ଦର ଆସବା କଲେକ୍ସନଟା। ସବୁ ଟାଇପର ଭେରାଇଟି ଆପଣ ଯୁଡ଼ା ଯୁଡ଼ା ଖୁଇଲେ ବି ଯୁଡ଼ା। ଦେଖୁନ୍, ବଢ଼ିଆ ଲାଗୁଛେ କଲେକ୍ସନଟା, ବହୁତ ବଢ଼ିଆ ଲାଗୁଛେ। ଗଦା ଗଦା ଭେରାଇଟି ଅଛେ ପୁରା। ଯେନ୍ତା ଟାଇପର ଖୁଜବେ, ହେନ୍ତା ଟାଇପର ମିଲବା। ଦେଖୁନ୍, 2400 ଟଙ୍କା। ଦେଖୁନ୍, 2400 ଟଙ୍କା। ଉତରି ଉତରା କରି 2400। ଉତରି ଉତରା କରି 2400 ନାଇଁ? 2400 ଟଙ୍କା। କେଭେ ଚଢ଼ବା ଯେ ଫେର୍ କି ଜିନିଷ? ଏଟା ସିଜନ ଟାଇମ୍ ହେଲେ ଚଢ଼ବା। ଚଢ଼ବା ନାଇଁ କେଁ? ଆଚ୍ଛା, ଦେଖୁନ୍, ତାରପରେ ଦେଖୁନ୍, ଆହୁରି ବି ଇଆଡ଼େ ତିନ୍ ଚାଏର୍‌ର ବି କଲେକ୍ସନ ମାନେ ମିଲବା, ଦେଖୁନ୍। କଲର ଭେରାଇଟି ବି ବହୁତ ମିଲିଯିବା ଆପଣଙ୍କୁ ଅପସନ ମାନେ। ସବୁ କେତେ ନି କେତେ 300-400 ପିସ୍ ଇଆଡ଼େ ଅଛି। ଦେଖୁନ୍। ଦେଖୁନ୍, ଏଟା କଲର ଭେରାଇଟି ହେ। ଲମ୍ବା ଚଉଡ଼ା ପୁରା ଫୁଲ୍ ରହିବା। ଦେଖୁନ୍। ବଢ଼ିଆ ଅଛେ କଲେକ୍ସନଟା, ବହୁତ ବଢ଼ିଆ ଲାଗୁଛେ, ସବଟା ଡିଜାଇନ ସାଙ୍ଗେ ଅଛେ। 2400 ଟଙ୍କା। 2400? 12 ହାତ ଉପରେ ଦେଖୁନ୍। 12 ହାତ ଉପରେ, 2400 ଟଙ୍କାରେ ପାଇପାରୁଛନ୍ ଆପଣମାନେ। ଏଟା ଦେଖୁନ୍, 1700 ଟଙ୍କା ପଡ଼ବା ବଣ୍ଡଲ ମାନେ। ଆଚ୍ଛା, 1700 ଟଙ୍କାରେ। ଲମ୍ବା ଚଉଡ଼ା ଫୁଲ, କଲର ଫଲର ପୁରା ଗ୍ୟାରେଣ୍ଟି। ଦେଖୁନ୍, କେତେ ଥାପି ଆସିଛେ ଦେଖୁନ୍ ଆପଣମାନେ। ଏଟା ଦେଖୁନ୍, ସବୁ ପ୍ରକାର, ସବୁ ଡିଜାଇନ ପାଇବେ। 700 ଟଙ୍କା ପଡ଼ବା। ଆଚ୍ଛା, ଗ୍ରୁପ ପାର୍ଟି ମାନଙ୍କର ଲାଗି ମିଲସି କି ନି? ମିଲୁଛେ, ଦେଖୁନ୍, ଗ୍ରୁପ ଲାଗି ଏଟା ଯେନ୍ ମାନେ ଅର୍ଡର କରିଛନ୍। ଆଚ୍ଛା, ଅର୍ଡର ବାଲା, ହେଟା ଅର୍ଡର ବାଲା ଅଛେ ନା? ଅର୍ଡର ବାଲା। ଆଚ୍ଛା, ଦେଖୁନ୍, ଉପରେ ଅର୍ଡର ବାଲା ଅଛେ ଗ୍ରୁପ ଶାଢ଼ୀ, ଗ୍ରୁପ ଶାଢ଼ୀ ମାନେ। ଏଟା 1200 ଟଙ୍କା, ବ୍ଲାଉଜ ପିସ୍ ଥାଇ କରି 1200 ଟଙ୍କା। ଆଚ୍ଛା, ବ୍ଲାଉଜ ପିସ୍ ଥାଇ କରି? ଯେନ୍ତା ଟାଇପର ଖୋଜବେ ମିଲିଯିବା। ଦେଖୁନ୍। ଯେନ୍ତା ଟାଇପର ଖୋଜବେ ଦେଖୁନ୍, ସବୁ ଶାଢ଼ୀରେ ଉତରି ଯାଇଛେ, ଏଟା ଉତରି ଉତରା କରି ଯେନ୍ଟା ରେଟ୍ ଅଛେ, ହେଟା କହୁନି ଦେଖୁନ୍। ଏଟା ଗୋଟେ ତ ବଢ଼ିଆ କଲେକ୍ସନ ଟେ ଦେଖୁନ୍। 7500 ଟଙ୍କା। ଦେଖୁନ୍, 7.5। ଏଟା ବି ଇ ଟାଇମ୍ ଲାଗି ହେ। ଏଟା ଫେର୍ ସିଜନ ଟାଇମ୍ ହେଲେ ଆଉ ଟିକେ ବଢ଼ି ବଢ଼ା। ଦେଖୁନ୍, 7500 ଟଙ୍କାରେ ବଢ଼ିଆ ମୟୂର ଡିଜାଇନ ସାଙ୍ଗେ ପାଇବେ ଆପଣମାନେ। ଏଟା ବ୍ଲାଉଜ ପିସ୍। ଆଚ୍ଛା, ବ୍ଲାଉଜ ପିସ୍ ବି ମିଲବା ଦେଖୁନ୍। ଏ ଟାଇମରେ ପୁରା ଉତରି କରି ଇ ରେଟ୍। ଏଟା ଯେ ବି ନେବା, ଏଟା ଫାଇଦା ରଖିବା। ଆଉ ଗୋଟେ କଲେକ୍ସନ ବି ଅଛେ ଦେଖୁନ୍। ଏଟା ଯୁଡ଼େ ଭେରାଇଟି ତାର ଅଛି। ଯୁଡ଼େ କଲର, ଯୁଡ଼େ ଭେରାଇଟି ଅଛେ, ଯେନ୍ କଲର ନେବାର କେ ଚାହିଁବେ ଆପଣମାନେ ନେଇ ପାରବେ। ଏଟା ବି 7.5। ଦେଖୁନ୍, 7.5ରେ ମିଲବା ଦେଖୁନ୍। ବ୍ଲାଉଜ ପିସ୍ ବି ମିଲବା ଦେଖୁନ୍ ଆପଣମାନଙ୍କୁ, ବହୁତ ବଢ଼ିଆ ରହବା କଲେକ୍ସନ। ଏଟା ଦେଖୁନ୍ ବ୍ଲାଉଜ, ଏଟା ୱାର୍କ ବାଲା ଡିଜାଇନ। ବ୍ଲାଉଜ ପିସ୍‌ରେ କାମ ଆସବା ନାଇଁ କେଁ? ଦେଖୁନ୍, କାମ ଆସବା ଇ ଶାଢ଼ୀରେ। ଏଟା ବ୍ଲାଉଜ ପିସ୍ ଏନ୍ତା ୱାର୍କ ଆସବା। ଦେଖୁନ୍, ବଢ଼ିଆ ଡିଜାଇନ ଅଛେ, ଆମକସି ଟାଇପର ଡିଜାଇନ ପାଇବେ ଆପଣମାନେ। ଏଟା 8000। ଛଅ ବର୍ଡର ଅଛେ ନା? ହଁ। ଆଚ୍ଛା, ଶାଢ଼ୀଟା ଛଅ ବର୍ଡରରେ ତାଜମହଲ ଡିଜାଇନରେ। ଏନ୍ତା ୱାର୍କ ବି ଅଛି। ଆଚ୍ଛା, ବ୍ଲାଉଜ ପିସ୍‌ରେ ୱାର୍କ ବି ମିଲିଯିବା ଆପଣମାନଙ୍କୁ, ବହୁତ ବଢ଼ିଆ ରହେବା। ତାରପରେ ଆଉ ଗୋଟେ କଲେକ୍ସନ ଦେଖୁନ୍, ଏଟା ଗୋଟେ ରାମା ଗ୍ରୀନ ସାଙ୍ଗେ ବ୍ଲୁ କଲରରେ ଦେଖୁନ୍। 6800 ଟଙ୍କା। 6800। ଡବଲ ଧଡ଼ି, 6800। ଦେଖୁନ୍, ମୟୂର ଡିଜାଇନ ଅଛେ। ମୟୂର ଡିଜାଇନ। କାମ ବି ଅଛେ ବଢ଼ିଆ। ଆଉ ବର୍ଡର ମଝିରେ ବି, ଇ ବର୍ଡରଟା ବେଶୀ ଚଉଡ଼ା ନାଇଁନ। ଆଉ ଇ ବର୍ଡର ମଝିରେ ବି ଦେଖୁନ୍ କେନ୍ତା ସୁନ୍ଦର ଡିଜାଇନ ମିଲୁଛେ ଦେଖୁନ୍। ଏଟା ଦେଖୁନ୍, ରାମା ଗ୍ରୀନର କଲେକ୍ସନ ମାନେ ଏଟା। ଆଚ୍ଛା, ରାମା ଗ୍ରୀନର କଲେକ୍ସନ ଦେଖୁନ୍, ବାପରେ। ରାମା ଗ୍ରୀନର ଥାପି ଦେଖୁନ୍। ରାମା ଗ୍ରୀନ ଆଉ କପର ସଲଫେଟ। ରାମା ଗ୍ରୀନ କପର ସଲଫେଟ ପୁରା ଗୁଟେ ଥାପି। ରାମା ଗ୍ରୀନ କପର ସଲଫେଟ ଯଦି ମାଗବେ, ତାଙ୍କର ଲାଗି କଲେକ୍ସନ। ଦେଖୁନ୍। ଏଟା କପର ସଲଫେଟ ହେ, ଏଟା ରାମା ଗ୍ରୀନ ହେ। ଏଟା କେତେ ଲେଖା ଆଏସି? ଏଟା 6 ପଡୁଛେ। ଗୁଟେ ଥାପି ରଖା ହେଇଛେ ଦେଖୁନ୍ ଆପଣମାନଙ୍କର ଲାଗି ପୁରା। ଏଟା ରାମା ଗ୍ରୀନ, 6000 ଟଙ୍କା। ଏଟା ଗୋଟେ ବହୁତ ଚଲସି, ଏଟା ବି 6000 ଟଙ୍କା। ଦେଖୁନ୍, 6000 ଟଙ୍କାରେ ମିଲବା ଦେଖୁନ୍। କଲେକ୍ସନ ଦେଖୁନ୍, ମାତ୍ର 6000 ଟଙ୍କାରେ ପାଇପାରବେ। ବେଲେ ବି 6000 ଟଙ୍କା। ଏଟା ସବୁ ତାର ମାନେ ଏଇ କଲର ମାନେ ବହୁତ ଜୋର ଚଲସି। ଦେଖୁନ୍, ଇ କଲର ମାନେ ଯେନ୍ ଦେଖୁଛନ୍ ଏଟା ସବୁ 6000-6000। କପର ସଲଫେଟ ବ୍ଲୁ। ଡିଜାଇନ ଦେଖୁନ୍, କପର ସଲଫେଟ ସାଙ୍ଗେ ବ୍ଲୁ କଲର, ତାର ସାଙ୍ଗେ ବଢ଼ିଆ ଡିଜାଇନ ଦେଖୁନ୍, ଜାଗର ଟାଇପର ଡିଜାଇନ ଅଛେ ଦେଖୁନ୍, ବଢ଼ିଆ ରହେବା। ବଢ଼ିଆ ଅଛେ କଲେକ୍ସନ ମାନେ। ଫାର କ୍ୱାଲିଟି ବଢ଼ିଆ ରହେବା। ଆଚ୍ଛା, ଫାର ବେଟର କ୍ୱାଲିଟିର ପାଇବେ ଆପଣମାନେ। ପୁରା ବେଟର କ୍ୱାଲିଟି ବାଲା ଏଟା। ପୁରା ଫାଇନ୍। କ୍ୱାଲିଟି ବଢ଼ିଛେ। ଆଉ କଲର କମ୍ବିନେସନ ବି ବଢ଼ିଆ କରାହେଇଛେ। ସେଟା ଲାଗି 6000 ପଡୁଛେ। 6000 ଟଙ୍କା ପଡ଼ବା। 6000 ଟଙ୍କା। ଯେନ୍ ବି ନେବେ, 6000 ଟଙ୍କା। ଦେଖୁନ୍, ଇ ଡିଜାଇନଟା ବହୁତ ଚାଲସି। ରାନୀ କଲର। ରାନୀ କଲର ସାଙ୍ଗେ ବଢ଼ିଆ ଅଛେ। ଏଟା ବି 6000। ଯେନ୍ଟା ନେବେ 6000। 6000ର ଭେରାଇଟି ଦେଖୁନ୍ କେତେ ଆସିଛେ ଆପଣଙ୍କର ଲାଗି। ପୁରା ଗୋଟେ ମେରୁନ୍ କଲର କମ୍ବିନେସନ। ମେରୁନ୍ ଆଉ ରେଡ୍ ଦେଖୁନ୍, ବଢ଼ିଆ ଅଛେ ଏଟା। 6000। 6000 ଟଙ୍କା ମାତ୍ର। ସିଂହର ଡିଜାଇନ, ଚକ୍ରର ଡିଜାଇନ ସାଙ୍ଗେ ମିଲବା। ଏଟା କପର ସଲଫେଟ। କପର ସଲଫେଟ ଉପରେ ବି 6000 ଟଙ୍କା। ଆପଣଙ୍କୁ 6000ରେ ମିଲିଯିବା। 6000 ଟଙ୍କା। ଏନ୍ତା ଟାଇପର। ଏଟା ଦେଖୁନ୍, ଏଟା ଆମର ବୁନକର କଲେକ୍ସନ ଭିତରୁ ଆଇସି। ଏଟା ଦେଖୁନ୍। ଅଲଗା ଅଲଗା କଲର ଅଛି ଦେଖୁନ୍। ଏଟା 7900 ଟଙ୍କା। 7900 ଟଙ୍କା। 900 ଟଙ୍କା। ଗ୍ରୀନ କଲର, ବିସ୍କୁଟ କଲର ଟାଇପର। ବଢ଼ିଆ ରହେସି କଲେକ୍ସନ। ଆଞ୍ଚଲ ଦେଖୁନ୍, ବଢ଼ିଆ ଆଞ୍ଚଲ ପାଇବେ, ବ୍ଲାଉଜ ପିସ୍ ବି ମିଲବା। ଶାଢ଼ୀରେ ତିନିଟା ଧଡ଼ି ଆସବା, ଉପର ସାଇଡ୍ ଗୁଟେ ଆଉ ତଲେ ଯୁଡ଼େ। ଆଉ ଇ ଯେନ୍ ବର୍ଡରଟା ଦେଖୁଛନ୍, ଟିକେ ବଡ଼ ବର୍ଡର ଆସବା ଏଇଟା, ମାଛ ବର୍ଡରରେ। କେତେ କହିଲେ? 7900। ଦେଖୁନ୍, 7900 ଟଙ୍କାରେ କଲେକ୍ସନ ତ ଏକ ନମ୍ବର ଅଛେ, ବଢ଼ିଆ ଅଛେ କଲେକ୍ସନ। 7900 ଟଙ୍କାରେ କଲେକ୍ସନଟା ପାଇପାରବେ ଆପଣମାନେ। ଦେଖୁନ୍, ବଢ଼ିଆ ରହୁଛେ। ଯଦି ଏନ୍ତା 5000ର କ୍ୱାଲିଟି କରବେ, ଏଟା ବି ଏଛେନ୍ ବହୁତ ଉତରି ଯାଇଛେ ରେଟ୍ ମାନେ। ପହଲା ତ ଭିଡିଓ ମାନେ ଯେତେବେଲେ ଦେଖବେ, ଜାନି ପାରବେ କେତେ ଟଙ୍କାରେ ଉତରି ଯାଇଛେ। ବୁଝିଲେ କି? ଏଟା ମାତ୍ର 4700 ଟଙ୍କା ପଡ଼ବା, ଏଛେନ୍ ଯଦି ନେବେ। ଏଛେନ୍ ନେବେ ବେଲେ, ନାଇଁ କି? ହଁ। ଏଟା ମାନେ ଦେଖୁନ୍, ଆପଣ ଦେଖୁଥିବେ ବହୁତ ଭିଡିଓ ମାନକୁ, କେତେ ଲେଖା ଥିଲା ଏଟା, କେତେ ଲେଖା ଅଛି ଯେ, ଏଟା 4600 ପଡୁଛେ। 4600 ଟଙ୍କା ପଡୁଛେ ଦେଖୁନ୍। ଏଟା ଦେଖୁନ୍, ଏଟା କେତେ ଟଙ୍କା ଉତରିଛେ, ଆପଣ ନେକ୍ସଟ ଭିଡିଓ ମାନକୁ ଜାନି ପାରବେ କେତେ ଟଙ୍କା ଉତରିଛେ, କେନ୍ଥିରେ 300-400 ବି ଉତରିଛେ, ଆଚ୍ଛା। ବୁଝିଲେ, କେନ୍ତେ 500 ବି ଉତରିଛେ, ବୁଝିଲେ କି? ଏଟା 4500 ମାତ୍ର ପଡୁଛେ। ସିଜନ ବେଲେ ଏଟା ରେଟ୍ ମାନେ ବହୁତ ବଢ଼ି ଯାଇସି। ଏଟା 4500 ମାତ୍ର। ଇ ସବୁ କଲେକ୍ସନ ଯେତେବେଲେ ଆପଣମାନେ ସିଜନରେ ନେବେ, ଟିକେ ଫରକ ପଡ଼ବା ଆପଣଙ୍କୁ। ଫରକ ପଡ଼ବା ଟିକେ ଯାହା ହେଲେ ବି। ଏଟା 4500। 4500 ମିଲି ପାରବା ଦେଖୁନ୍। ଏଟା 4500। ଏଇ ଟାଇମରେ ଆପଣ ଯଦି ସପିଂ କରୁଛନ୍, ହଁ, ତାହେଲେ ଆପଣ ଫାଇଦାରେ ରହିବେ। ଫାଇଦା ରହିବେ ନି? ହଁ, 4500। 4500 ଟଙ୍କା ଦେଖୁନ୍। ବଢ଼ିଆ ଅଛେ କଲେକ୍ସନ, 4500 ମିଲବା। କାଏଁ ଲାଗି ଏଛେନ୍ ସିଜନ କିଛି ଥାଏ ନାଇଁ। ତାହେଲେ ଶାଢ଼ୀର ସିଜନ ଅଫ୍ ସିଜନ କିଛି ନୁହେଁ, ବର୍ଷା ମାସେ ଟିକେ ଶାଢ଼ୀର ଦାମ ଟିକେ କମସି। ବର୍ଷା ମାସେ ଟିକେ ଶାଢ଼ୀର ଦାମ କମି କମସି। ଦେଖୁନ୍। ବହୁତ ବଢ଼ିଆ ଅଛେ, ଶ୍ରୀ ଯନ୍ତ୍ର ଡିଜାଇନ ସାଙ୍ଗେ। ଏଟା କେତେ ରଖିଛନ୍ ରେ? ଜାଗର ଡିଜାଇନ ସାଙ୍ଗେ? 4600 ଟଙ୍କା ଅଛେ। ଆଚ୍ଛା, 4600। 600 ଅଛି ଏଟା। ବହୁତ ବଢ଼ିଆ। ଏଟା 4900 ଟଙ୍କା ଅଛି। 4900, ରାମା ଗ୍ରୀନ ସାଙ୍ଗେ ବ୍ଲୁ ବର୍ଡର, 4900 ଟଙ୍କାରେ। 4900। ଏଟା ବି ଗୋଟେ ରାମା ଗ୍ରୀନ, 4900 ଟଙ୍କା। ଆଚ୍ଛା, 4900। ଦେଖୁନ୍, ଯେନ୍ଟା ଚାହିଁବେ ନେଇପାରିବେ, ମସ୍ତ ଲାଗୁଛେ ଶାଢ଼ୀ ମାନେ। ଦେଖୁନ୍, ଏଟା ଚଉଡ଼ା ବର୍ଡରରେ ଆସିଛେ ଏଇଥର ଦେଖୁନ୍। ଏଟା 5700 ଟଙ୍କା। 5700 ଟଙ୍କାରେ ଆପଣମାନେ ପାଇପାରିବେ କଲେକ୍ସନଟା। ଆଉ 3000 ନୁ 3500ର କଲେକ୍ସନ ଯଦି ଖୋଜବେ, ଏଟା 4000 ନୁ 4500 ବାଲା କଲେକ୍ସନ ହେ ଦେଖୁନ୍। ଦେଖୁନ୍, 4000 ଟଙ୍କା। 4000। ମାତ୍ର। ଦେଖୁନ୍, ମାତ୍ର 4000 ଟଙ୍କାରେ। ବର୍ଡର ବି ବହୁତ ବଢ଼ିଆ ଅଛେ। 4000 ଟଙ୍କାର କଲେକ୍ସନ। ଦେଖୁନ୍, ଦେହେଟା ବି ବଢ଼ିଆ ଆସବା, ଆଉ ମୁହଁଟା ବି ବଢ଼ିଆ ଆସବା। ଏଇଟା ଦେଖୁନ୍, ରାନୀ ପିଙ୍କ କଲରରେ ଶାଢ଼ୀ, ବହୁତ ବଢ଼ିଆ ଲାଗୁଛେ ଶାଢ଼ୀର କଲେକ୍ସନ। ଇଏ ରାମା ଗ୍ରୀନ। କପଡ଼ା ବି ପୁରା ଫାଇନ୍ ଅଛେ, ପୁରା ଫାଇନ୍ କପଡ଼ା ଆସବା। ଫାଇନ୍ କପଡ଼ା, 4000 ଟଙ୍କା। ଦେଖୁନ୍। ଡେଲି ୟୁଜ୍ ବି କରି ପାରବେ, କାହାକେ ଗିଫ୍ଟ ବି ଦେମି କହିଲେ ହେବା। ଇ ଟାଇମରେ ଏଇଟା ଇ ରେଟ୍ ଅଛେ, ବାକି ସିଜନରେ ଟିକେ ଅଧିକା ବଢ଼ି ଯାଇପାରେ। ବଢ଼ି ଯାଇପାରେ। ଦେଖୁନ୍, ବଢ଼ିଆ ରହେବା କଲେକ୍ସନ ମାନେ। ଏଇଟା ବି 4000 ଟଙ୍କା ମାତ୍ର। ଦେଖୁନ୍, 4000 ଟଙ୍କାରେ ଏତ୍କି ସୁନ୍ଦର ସୁନ୍ଦର ଶାଢ଼ୀ ପାଇ ପାରୁଛନ୍ ଆପଣମାନେ। ଆଉ ଗୋଟେ କଲେକ୍ସନ ଦେଖୁନ୍ ଏଇଟା। 4000 ଟଙ୍କା। 4000 ଟଙ୍କା। ଦେଖୁନ୍, ବ୍ଲୁ ଦେଖିଲେ, ଗ୍ରୀନ ଦେଖିଲେ, ରାମା ଗ୍ରୀନ ଦେଖିଲେ। ଏଇଟା ଡବଲ ଧଡ଼ି। ଏଇଟା କପର ସଲଫେଟରେ ବି ମିଲବା ଦେଖୁନ୍ ଆପଣଙ୍କୁ। 4300 ଟଙ୍କା। ଦେଖୁନ୍, ସିଙ୍ଗଲ ବର୍ଡର 4300। ଏଇଟା 3900 ଟଙ୍କା। ଦେଖୁନ୍, ବହୁତ ବଢ଼ିଆ ଅଛି ଶାଢ଼ୀଟା। ଯେନ୍ତା ଟାଇପର ଖୁଜବେ ମିଲବା, ଯେନ୍ତା ଟାଇପର ଖୁଜବେ। 3900 ଟଙ୍କା। ଏଇଟା ନୁହେଁ କି 3900ରେ ମାନେ କପଡ଼ା ଇଏ ଥିବା ବୋଲିକିରି, କପଡ଼ା ବି ଫାର ବେଟର। କପଡ଼ା ବି ବଢ଼ିଆ ଆସବା ଦେଖୁନ୍, ବଢ଼ିଆ କପଡ଼ା ଆସବା, ଫାର ବେଟର। 4100 ଟଙ୍କା। ଦେଖୁନ୍, ବେଟର କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ମାନେ ସବୁ ଆପଣମାନଙ୍କର ଲାଗି ନେଇକିରି ଆସିଛନ୍। 4000। ଟାଇମର ରେଟ୍, ଉତରଲା ରେଟ୍ ଯେନ୍ଟା କହୁଛି, 4100। 4100 ଟଙ୍କା ଦେଖୁନ୍। ଉତରି ଯାଇଛି ସବୁ ଶାଢ଼ୀ ମାନେ, ଯେନ୍ଟା ଉତରିଛେ ହେଟା ରେଟ୍ 4100 ଟଙ୍କା। ଦେଖୁନ୍, ବହୁତ ବଢ଼ିଆ। ଏଇଟା ବି ଦେଖୁନ୍, ତାର ଆଉ ଗୋଟେ କଲର। ଏଇଟା କଲର କମ୍ବିନେସନ। ଆଉ ବହୁତ 4000 ଭେରାଇଟି ମାନେ ଅଛି ବହୁତ। ଏଇଟା ଯେନ୍ ଦେଖୁନ୍, 3000 ନୁ 3500, 3600ର ଭେରାଇଟି ମାନେ। ଏଇଟା 3200 ଟଙ୍କା ମାତ୍ର। ଦେଖୁନ୍, 3200 ଟଙ୍କାରେ ପାଇପାରବେ। ବ୍ଲାଉଜ ପିସ୍ ବି ରହେବା। ଆଉ ଲମ୍ବା ଚଉଡ଼ା ବେଲେ ପୁରା 12 ହାତ ଉପରେ ରହେବା। 12 ହାତ ଉପରେ, ପୁରା ନାଇଁ? 12 ହାତ। ଦେଖୁନ୍, ଏଇଟା 3350 ଟଙ୍କା, ସପ୍ତା ପଟ ଡିଜାଇନ। ତାର ବି କଲର ଅପସନ ଆପଣଙ୍କୁ କେତେ ନି କେତେ ପୁରା। ଏଇଟା 3200 ଟଙ୍କା ଦେଖୁନ୍। ଏଇଟା ସପ୍ତା ପଟର 3200 ଟଙ୍କା। ବହୁତଟେ କଲର, ବହୁତଟେ ଭେରାଇଟି, ବହୁତଟେ ଡିଜାଇନ ପାଇଯିବେ ଆପଣମାନେ। ଏଇଟା ସବୁ ଗୁଡ଼ା ଥପିବାଟା ରଖା ହେଇଛେ। ଏଇଟା ବି, ଏଇଟା ଉତରଲା ରେଟ୍ କହୁଛୁଁ, 3200 ଟଙ୍କା। ଦେଖୁନ୍, 3200 ଟଙ୍କା। ଏଇଟା ତାର ମାନେ ଆମର ବିହା ଟାଇମରେ ଏଇଟା 3600, 3700 ଟଙ୍କା ଲେଖା ଥିସି। ଆଚ୍ଛା, ବିହା ଟାଇମରେ ନାଇଁ କି? ହଁ, ଏଇଟା 3200 ହେଇଯାଇଛି। ବିଭିନ୍ନ ପୁରା ସବୁ ଟାଇପର ଭେରାଇଟି ଅଛି। ଦେଖୁନ୍, 3D ଟାଇପର ଡିଜାଇନ, କମ୍ ଦାମରେ। 3400 ଟଙ୍କା। ଦେଖୁନ୍, 3400 ଟଙ୍କାରେ ମିଲବା ଦେଖୁନ୍। ଟାଇପର ଖୁଜବେ, ହେନ୍ତା ଟାଇପର ମିଲବା। ଏଇଟା 3500 ଟଙ୍କା, ଏଇଟା 3200 ଟଙ୍କା। 3500, ଏଇଟା 3200। 3500 ଟଙ୍କା। ଆଉ ଗଦା ଗଦା ବି ଦେଖୁନ୍, ଏଇଟା ଗଦା ଗଦା ବ୍ଲକ ରଖା ହେଇଛେ, ଯେନ୍ତା ଟାଇପର ଖୁଜବେ। ଏଇଟା 3600 ଟଙ୍କା। ଦେଖୁନ୍, 3600 ଟଙ୍କାରେ ମିଲବା ଦେଖୁନ୍। ମେରୁନ୍ ସାଙ୍ଗେ ଶାଗୁଆ ବର୍ଡର। ଏଇଟା ଦେଖୁନ୍। 3600। 3600। ଥାନ୍ ଡିଜାଇନଟା ବର୍ଡର ବାଲା ଆସିଯାଇଛେ। 3200 ଟଙ୍କା। 3200। କଲର ଅପସନ ମାନେ ବି ମିଲସି। ଆହୁରି ଅଲଗା ଅଲଗା କଲର ବି ମିଲବା। କଲର ଅପସନ ମାନେ ବି ମିଳିଯିବ ଆପଣଙ୍କୁ। 3600 ଟଙ୍କା। ଆଉ ଏନୁ ଗଦା ଗଦା 3500, 3200ରେ ତ ବଢ଼ିଆ ବଢ଼ିଆ ଡିଜାଇନ ମାନେ ଅଛି। ଆମର ଗର୍ଜିୟସ୍ ଶାଢ଼ୀ ମାନେ ଟିକେ ଦେଖୁନ୍। ଆଚ୍ଛା, ଗର୍ଜିୟସ୍ ଶାଢ଼ୀ ମାନେ ଦେଖମା, ଗର୍ଜିୟସ୍ ସମ୍ବଲପୁରୀ ଶାଢ଼ୀର କଲେକ୍ସନ ମାନେ କିଛିଟା ଦେଖମା। ଏଇଟା 9300 ଟଙ୍କା। ଆରେ ବାପରେ, ମସ୍ତ ଲାଗୁଛେ ଦେଖୁନ୍, 9300। 9300 ଟଙ୍କାରେ ପାଇପାରବେ କଲେକ୍ସନ। ରାନୀ କଲର। ଏଇଟା ବି ଦେଖୁନ୍, ବଢ଼ିଆ କଲେକ୍ସନଟେ। 8300 ଟଙ୍କା। 8300। 9300, 8300। ଏଇଟା 7300 ଟଙ୍କା। ଦେଖୁନ୍, ବଢ଼ିଆ ଲାଗୁଛେ ଶାଢ଼ୀଟା, ବହୁତ ବଢ଼ିଆ ରହେବା। ସପ୍ତା ଡିଜାଇନ ମାନେ ଆପଣମାନେ ମାର୍କ କରୁଥିବେ, ସବୁଥି ଚେଞ୍ଜ ହଉଥିବା। ଆଉ ଡିଜାଇନର ଡିଜାଇନର ସପ୍ତା ଶାଢ଼ୀ ମାନେ ଅଛି ଏଇଟା। ଏଇଟା ବ୍ଲାଉଜ ପିସ୍ ୱାର୍କ ବୋଲେ। ଇ ଶାଢ଼ୀରେ ବ୍ଲାଉଜ ପିସ୍‌ରେ ୱାର୍କ ମିଲବା। ଏନ୍ତା ବ୍ଲାକ୍ ଟାଇପର ବି ଅଛି। ଏଇଟା କେତେ ହେବା ଏଇଟା? ଏଟା ବ୍ଲାଉଜ ପିସ୍ ୱାର୍କ ବାଲା ଗୁଟେ ଆଏସି 10,300। ଆଚ୍ଛା, 10,000। ବିନା ବ୍ଲାଉଜ ପିସ୍ ୱାର୍କ ନେବ ବୋଲେ 8800 ପଡ଼ବା। 8800 ପଡ଼ବା, ଦେଖୁନ୍। ଦେଖୁନ୍ ଏଟା। 7300। 7300ରେ ମିଲି ପାରବା ଏ ଶାଢ଼ୀ। 8600। 8600। ଦେଖୁନ୍, ଇ ଶାଢ଼ୀଟା ଆପଣମାନଙ୍କର ଲାଗି 8600ରେ ମିଲବା ପିଙ୍କ ଶାଢ଼ୀଟା। ଏଟା ଗୋଟେ ଦେଖୁନ୍, ବଢ଼ିଆ କଲେକ୍ସନଟେ ଆପଣମାନଙ୍କର ଲାଗି ଆସିଛେ। 7100 ଟଙ୍କା। 7100। ଏଟା 3D collection. ବଢ଼ିଆ ଲାଗବା କଲେକ୍ସନଟା ଦେଖୁନ୍, ବହୁତ ବଢ଼ିଆ ଲାଗବା। ରାମା ଗ୍ରୀନ ସ୍ପେଶାଲ। ରାମା ଗ୍ରୀନର ସ୍ପେଶାଲ କହେଲେ ଏଇଟା ମିଲବା। ଦେଖୁନ୍, କଲସିର ଡିଜାଇନ, ପୁରା ଦେହ ସାରା କଲସିର ଡିଜାଇନ ଆସବା। 9400 ଟଙ୍କା। ଆଞ୍ଚଲ ଦେଖୁନ୍, ପୁରା ବଢ଼ିଆ ଆଞ୍ଚଲ ମିଲବା ଆପଣମାନଙ୍କୁ। 9000 400 ଟଙ୍କା। 9400ରେ ମିଲବା। ଦେଖୁନ୍, ଏଇଟା ଗୋଟେ ଭେରାଇଟି ଦେଖୁନ୍ ଆପଣଙ୍କର ଲାଗି। 9500 ଟଙ୍କା। ସପ୍ଟାର ଡିଜାଇନ ଅଲଗା ଟାଇପର ଅଛେ। ଦେଖୁନ୍, ଇନୁ ବଢ଼ିଆ ସୁନ୍ଦର ସୁନ୍ଦର ଡିଜାଇନ ମିଲବା 9500 ଟଙ୍କାରେ। ଆହୁରି ବି ବହୁତଟେ କଲେକ୍ସନ ତାଙ୍କର ପାଖେ ଆଭେଲେବଲ୍ ଅଛେ, ଆପଣମାନେ ଆସିକିରି 9400 ଟଙ୍କା। ଦେଖୁନ୍, 9400 ଦେଖୁନ୍। ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା। କପଡ଼ା ବି ଟିକେ ଦେଖିଦେମା, କପଡ଼ା ବି ବଢ଼ିଆ କ୍ୱାଲିଟିର ଆସୁଛେ। ଦେଖୁନ୍, ସବୁଥିର ସପ୍ତା ମାନେ ଦେଖୁନ୍, ଡିଜାଇନ ମାନେ ଚେଞ୍ଜ ହଉଛେ। ଦେଖୁନ୍, ଏଥିରେ ବି ଅଲଗା ମିଲନ ସପ୍ତା ଅଛେ। ଦେଖୁନ୍, ଆଉ ତିନ୍ ଜାଗାରେ ଅଛେ। ଦେଖୁନ୍, ତଲେ, ଉପରେ, ମଝିରେ ବି ମିଲବା। ଆଞ୍ଚଲରେ ଦେଖୁନ୍, ପୁରା କଲସିର ଡିଜାଇନ, ସବୁଆଡ଼େ କଲସି ଡିଜାଇନ ମିଲବା। ଆମର ବୁନକର କଲେକ୍ସନ। ପୁରା ନିଜର ବୁନକର କଲେକ୍ସନ ମାନେ ଦେଖଉଛନ୍। ଦେଖୁନ୍, ବଢ଼ିଆ ରହୁଛେ କଲେକ୍ସନ। ଏଇଟା ଗୋଟେ ଦେଖୁନ୍, ବଢ଼ିଆ ଅଛେ। ଏଇଟା ଦେଖୁନ୍। 9500। ଯେନ୍ ମାନେ ଟିକେ ହେଭି ରେଞ୍ଜ ଖୋଜୁଛନ୍, ପୁରା ବାହାର ସାଇଡରେ ଏନ୍ତା 14-15 ହଜାର ପଡ଼ସି। ଯେନ୍ ମାନେ ଟିକେ ହେଭି ରେଟ୍ରେ ଖୋଜବାର୍ ଲାଗି ଚାହୁଁଛନ୍, ଭଲ୍ କ୍ୱାଲିଟି, ପୁରା ଯେନ୍ଟା ଉତରି ଯାଇଛେ ଏଛେନ୍ ପୁରା ଅଫ୍ ସିଜନ ଟାଇମରେ, ହେଇ ଟାଇପ। ହେଇ ରେଟ୍ରେ ମିଲବା। ଦେଖୁନ୍, ଏଟା ଆପଣଙ୍କର ଲାଗି ବଢ଼ିଆ ରହେବା କଲେକ୍ସନ। ଭେରାଇଟି ମାନେ ଆଇଛେ, ପୁରା ନୂଆ ନୂଆ ଡିଜାଇନ। ଏଛେନ୍ ଉତରଲା ରେଟ୍ ମାନେ ପୁରା କହୁଛୁ, ଏଇ ବର୍ଷା ମାସ ଲାଗି। ଆଚ୍ଛା। 2200 ଟଙ୍କା। 2200 ଟଙ୍କାରେ ପ୍ୟାଚ୍ ୱାର୍କ ମିଲବା, ଦେଖୁନ୍ ଆପଣଙ୍କର ଲାଗି। ସବୁ 2200 ଟଙ୍କା ଯେନ୍ଟା। ଯେନ୍ଟା ନେବେ 2200। ଏଟା 2200। ଏଟା ଦେଖୁନ୍, 1800 ଟଙ୍କା ଲେଖା। 1800? 1800। ଆଚ୍ଛା, ଡବଲ ବର୍ଡର ଅଛେ ନାଇଁ? ହଁ, ଡବଲ ବର୍ଡର। ଆଚ୍ଛା, ମାଛ ଏଟା, ଏଟା ପାଟଲି ଟାଇପର ଡିଜାଇନ ଆଇବା ସପ୍ତା ପଟରେ, 2700 ଟଙ୍କା। ଦେଖୁନ୍, ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର ଡିଜାଇନ ମାନେ ନେଇକରି ଆସିଛନ୍ ଆପଣଙ୍କର ଲାଗି। ଏଟା 2200 ଟଙ୍କା। ଏଟା 2200 ଟଙ୍କାରେ ମିଲବା। ଦେଖୁନ୍, ଏନ୍ତା ଡିଜାଇନ ସବୁଥିରେ କ୍ୟାଟାଲଗ ଅଛେ। 2700, ଏଟା ମାତ୍ର 1800 ଟଙ୍କା। ମାତ୍ର 1800, ଯେନ୍ଟା ନେବେ 1800। ଆଚ୍ଛା, ଯେନ୍ଟା ନେବେ 1800। ଏଟା ଯେନ୍ଟା ନେବେ 2200 ଟଙ୍କା। ପ୍ୟାଚ୍ ୱାର୍କର ବହୁତଟେ କଲେକ୍ସନ ଆସିଛେ ଆପଣଙ୍କର ଲାଗି। ଯେନ୍ଟା ନେବେ 2200। ଯେନ୍ଟା ନେବେ 2200, ଦେଖୁନ୍। ଯେନ୍ଟା ନେବେ 2200। ସବୁ ଟାଇପର, ଯେନ୍ତା ଟାଇପର ଖୋଜିବେ, ହେନ୍ତା ଟାଇପର ମିଳିଯିବ। ସବୁ କ୍ୟାଟଲଗ ମାନେ ଦେଇଦେଇଛେ, ସୁବିଧା ହେସି, ବିନା ଖୁଲଲେ ବି ଦେଖି ପାରବେ ଡିଜାଇନଟା କେନ୍ତା ହେ। ଆଚ୍ଛା, ବଢ଼ିଆ। ଆଚ୍ଛା, ସୁରଜ ଭାଇ, ଟାଇମିଂ ଟିକେ ବତେଇ ଦେବେ। ଟାଇମିଂଟା ହଉଛେ ବୁଧବାର ଦିନ ଯଦି ଆପଣ ଭିଜିଟ କରି ଆସୁଛନ୍ ବୋଇଲେ ବୁଧବାର ଦିନ ଖାଲି ଦିନେ 2 ନୁ 6:30 ବଜେ ତକ୍ ଖୁଲା ଥିସି। ଆଉ ଯେନ୍ ମାନେ ଭିତରେ ଥିସନ୍ ତାଙ୍କୁ 7 ବଜେ ତକ୍ ଦେଖାସି, ବାକି କେଭେ ବି ଆଇବେ ବୋଇଲେ 10 ନୁ 6:30 ବଜେ ତକ୍ ଏଣ୍ଟ୍ରି ଥିସି। ଆଉ 6:30 ବାଦ ଯେନ୍ ମାନେ ଭିତରେ ଅଛନ୍, 7 ବଜେ ପୁରା ବନ୍ଦ ହେଇଯାଏସି। 7 ବଜେ ପୁରା ବନ୍ଦ। ଆଉ ମଙ୍ଗଳବାର ପୁରା କ୍ଲୋଜ ଥିସି, ହେଦିନ ଧୁରୁ ଧୁରୁ ଯେନ୍ ଭିଜିଟ କରି ଆଉଛନ୍ ନାଇଁ ଆଇବେ, ଆଉ 7 ବଜେ ପରେ ଭିଜିଟ କରି ନାଇଁ ଆସିବେ, ବୁଝିଲେ?